ଗଲା କାଲି ଥିଲା ବିଜୟା ଦଶମୀ। ଅସତ୍ୟ ଉପରେ ସତ୍ୟର ବିଜୟ ହେସି। ଆର୍ ଇ ପରମ୍ପରା ଯେତେବେଲେ ରହିଛେ, ଏଥି ରାବଣ ପୋଡ଼ି ବି କରାଯାଏସି। ହେଲେ ରାବଣ ପୋଡ଼ି ଆଗରୁ ଗୁଟେ ଦୃଶ୍ୟ ଦେଖବାର୍‌କେ ମିଲିଥିଲା, ଯେନ ହାତୀ ପିଠିଥି ଯେତେବେଲେ ରାବଣ ବସିକିରି ଯାଉଥିଲା, ସେତେବେଲେ ବର୍ଷାଥି ବେହାଲ ହେଇଯାଇଥିଲା। ଆର୍ ଡର୍ହେ ଛତା ଉଢ଼ିକି ଯାଇଥିବାର ଦୃଶ୍ୟ ବି ଦେଖବାର୍‌କେ ମିଲିଥିଲା। ଗଲା କାଲି ଇ ଚିତ୍ର ଆପଣ ଦେଖୁଛନ୍ ଇ ଭିଡିଓ ମାଧ୍ୟମଥି, ଇଟା ହଉଛେ ସୋହେଲା ଦୁର୍ଗା ପୂଜା, ବିଜୟା ଦଶମୀ କରାଯାଉଥିଲା, ରାବଣ ପୋଡ଼ି କରାଯାଉଥିଲା। ଆର୍ ରାବଣ ପୋଡ଼ି ଆଗରୁ ଯେତେବେଲେ ହାତୀ ପିଠିଥି ରାବଣ ବସିକିରି ଯାଉଥିଲା, ସେତ୍କି ବେଲେକେ ରୋଝୋ ରୋଝୋ ବର୍ଷା ହେଇଥିଲା। ଆର୍ ବର୍ଷାଥି ରାବଣ ବେହାଲ ହେଇଯାଇଥିଲା, ଆର୍ ହାତୀ ପିଠିଥି ବସିକିରି ଛତା ଧରିକିରି ଯାଇଥିଲା। ଆଉ ଇ ସୁନ୍ଦର ଇ ଦୃଶ୍ୟକେ ଯେତେବେଲେ ସମସ୍ତେ ଦେଖିଥିଲେ, ବର୍ଷାଥି କେନ୍ତି ରାବଣ ପୋଡ଼ି କରାଯିବା ବୋଲିକିରି ଭାବିଥିଲେ, କିନ୍ତୁ ସେ ଛତା ଉଢ଼ିକିରି ଗଲେ ବି ରାବଣ ବର୍ତ୍ତି ନାଇଁ ପାରଲା। ଶେଷକେ ରାବଣ ପୋଡ଼ି ହେଲା ଆର୍ ଅସତ୍ୟ ଉପରେ ସତ୍ୟର ବିଜୟ ହେଇଥିଲା। ବରଗଡ଼ରୁ ଧର୍ମଦତ୍ତ ପାଢ଼ୀ, ଫି ଦିନ। ଚାକିରିର ଚିନ୍ତା କରି କରି ସରି ଯାଉଛେ ଟାଇମ୍, ବଢ଼ି ଯାଉଛେ ବୟସ। ହଁ, ଆପଣ ବି ଇ କଥା ଭାବୁଛନ୍ ନା? ବଏଲେ ଟେନସନ୍ ନାଇଁ ନଉନ୍, କାରଣ ଏବେ ଗୁଟେ ଚୁଟକିରେ ଚାଲିଯିବା ଇ ଟେନସନ୍। ଆପଣ ଓଡ଼ିଶାର କେନ୍ସି ବି ଏରିଆରେ ହେଇଥାଉନ୍, ଆପଣଙ୍କୁ ସହଯୋଗ କରବା ଏଞ୍ଜେଲିନା ଏଣ୍ଟରପ୍ରାଇଜେସ୍। ଅଗରବତୀ ଧୂପକାଠି ମେସିନ୍ ଠାରୁ ନେଇକରି ପେପର ପ୍ଲେଟ୍ ମେସିନ୍ ତକ୍, ଯେନ୍ଟା ଖୁଜବେ ସେଟା ମିଲବା। ଆପଣଙ୍କର ମନପସନ୍ଦର ମେସିନ୍ ନେଉନ୍ ଆର୍ ଆଏଜ୍ ଠାନୁ ମୂଲ କରୁନ୍ ବିଜନେସ୍। ଯୋଗାଯୋଗ କରବାର୍ ଲାଗି ଇ ନମ୍ବରକେ ଫୋନ୍ କରୁନ୍।